ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ନିଂ, ଜୁହାର, ଜୟ ମା ଦର୍ଶିନୀ। ଆପଣମାନେ ସବେ କେନ୍ତା ଅଛନ୍? ମୁଇଁ ଆଶା କରୁଛେ ଆପଣମାନେ ସବେ ଭଲରେ ଥିବେ। ମୁଇଁ ବି ପୁରାପୁରି ବହୁତ ଭଲରେ ଅଛେ। ଆପଣମାନେ ଦେଖୁନ୍ ମୋର୍ ଭିଡିଓରେ କେନ୍ତା କାମ୍ ଧାମ୍ ଚାଲିଛେ ଯେ। ଆପଣଙ୍କୁ ସ୍ୱାଗତ କରୁଛେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରୀତି ସୁମି ସମ୍ବଲପୁରୀ ବ୍ଲଗ୍‌କେ। ଯେନ୍‌ମାନେ ବି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରିଦେବେ। ଦେଖି ପକଉନ୍। ଦେଖୁନ୍ ଫ୍ରେଣ୍ଡସ୍, କାଣା ଭିଡିଓ ବନାବେ, ଆମ ଘରେ ଯେଡ଼େ ଯେଡ଼େ ମୁସିବତ ପଡୁଛେ ଯେ ମହା ମୁସ୍କିଲ୍ ଏ। ସେଦିନ ନା ବାବୁକେ ସର୍ଦି ଖାଁସିରୁ କଫ ପୁରା ଜମା ହେଇଯାଇଛେ। ସେ ମୋର୍ ଭଞ୍ଜାକେ ବି କଫ ହେଇଯାଇଛେ, ସେମାନଙ୍କୁ ବି କଫ, ଥଣ୍ଡା ସର୍ଦିରୁ ଆପଣମାନେ ବି ଯାର୍ ଯାର୍ ଛୋଟ୍ ଛୋଟ୍ ଛୁଆମାନେ ଅଛନ୍, ସେମାନେ ଦେଖିକରି ଗୁଧା ପୁଧା କମ୍ କରୁନ୍ ଫ୍ରେଣ୍ଡସ୍ ପାନିରେ। ମୁଇଁ ତ ବାବୁକେ ଗରମ୍ ପାନି ଥି ପୁଛମି। ଆଜି ହସ୍ପିଟାଲ୍ ନେଇଥିନି ମୁଇଁ। ହସ୍ପିଟାଲ୍ କିଛୁଥିର୍ ଭିଡିଓ ବି ନି କରି ପାରବାର୍। ବାବୁ ଟେନସନ୍‌ରେ ଏକା ରାଏତ୍ ସାରା ଶୁଇ ନି ଥି, ଖାଁସୁଛେ ଖାଲି ଆମର୍ ବାବୁ। ସେ ମୋର୍ ଭାଞ୍ଜି ଘରେ ଅଛନ୍, ସେମାନଙ୍କୁ ବି ଖାଁସି ହେଇଯାଇଛେ, ରିଲ୍ସ ଛାଡ଼ିଛେ, ଆପଣମାନେ ଦେଖିପାରବେ। ସେମାନଙ୍କୁ ବି ଖାଁସି ସର୍ଦି ପୁରା ହେଇଯାଇଛେ। ଆଉ ଇଟା ମୋର୍ ଭଞ୍ଜାକେ ବି ହେଇଯାଇଛେ, ମୋର୍ ଭଞ୍ଜାକେ ରାୟପୁର ଫେର୍ ନେଇଛନ୍। ଆଉ ମୋର୍ ଶାଶୁ ମା'କେ ଆନିକରି ଆଏଲାକେ ଫେର୍ ବି ବନେନି ନାଇଁ ନାଇଁ। ଆଜିକା ତାହାକୁ ବି ହସ୍ପିଟାଲ୍ ନେଇଥିଲି, ଜର୍ ଆନୁଛେ, ଫେର୍ ଦିହି ମୁଣ୍ଡ ଦରଦ୍ ହଉଛେ। ଆର୍ କାଲିକା ତ ନି କହନା, ପୁରା ଯେନ୍ତା ହେଇଯାଇଥିଲେ ନା ଯେ କହନି ନା, ପୁରା ଏନ୍ତା ମୁସିବତ୍ ମାନେ ପଡ଼ିଯାଉଛେ ଭଗବାନ୍। ଭଗବାନ୍‌କେ ଆର୍ କାଣା କହେମି କହୁନ୍ ଫ୍ରେଣ୍ଡସ୍। ଯେ ମୁସିବତ୍ ଦେସନ୍ ତ ଏକା ପାର୍କେ ଦେସନ୍, ସବକୁ ଏକା ଘରର୍ ବନ୍ ନି ଲାଗେ ଯାହାକେ ହେନ୍ତା। ଛୋଟ୍ ଛୋଟ୍ ଛୁଆମାନଙ୍କୁ ଫ୍ରେଣ୍ଡସ୍ ସର୍ଦି ଖାଁସି ହଉଛେ ତ ଏବେକାଲ୍ କହେଲେ ନି ସରେ। ଆମର୍ କଣ୍ଟାବାଞ୍ଜିରେ ତ ଭଲ୍ ଡକ୍ଟର୍ ହିଁ ନି ନା। ଶିଶୁ ଡକ୍ଟର୍ ଗୁଟେ ଅଛେ ଭଲ୍‌ଟା, ବାବୁମାନଙ୍କୁ ଦେଖ୍ସି, ଛୋଟ୍ ଛୋଟ୍ ଛୁଆମାନଙ୍କୁ। ତ ସେ ଡକ୍ଟର୍ ବି 10, 15, 12 ଦିନ୍ ଗଲା ଆଜି, କେନ୍ ଦିନେ ଛୁଟିରେ ଯାଇଛେ, 10 ତାରିଖ ଆସ୍ବା ବେଲେ ଆଜି 12 ତାରିଖ ହେଇଗଲାନ ଫ୍ରେଣ୍ଡସ୍, ନି ଆସ୍ବାର୍। ତାହେଲେ ଫ୍ରେଣ୍ଡସ୍, କାଣା କର୍ମା କହୁନ୍? ଏଟା ଦେଖୁନ୍, ଖୁରିନା ମାଜୁଥିନି ମୁଇଁ। ଏଟା ତ ଟିକେ ଭିଡିଓ କରି ପକେଇଛେଁ ସକାଲର୍ ମର୍ନିଂ ଟାଇମ୍‌ର ଏଟା। ଦେଖିବେ ପୁରା ନଜାରା କେନ୍ତା ଅଛେ ଯେ। ଏଟା ଦେଖୁନ୍, ଆମର୍ ଫୁଗଡ଼େନ୍ ଫେର୍ ଏଟା ଖୁରିନା ମାଜିଛେଁ ତ ଏଲାନା, ସେ ଧୁଇବା ଅଧା, ମୁଇଁ ଅଧା ଧୁଇଦେମି। ସେ ଘର୍ ଦୁଆର ଉଜୁଥିଲା, ମୁଇଁ ଆଡ଼େ ମାଜି ଆସ୍ନି, ବାବୁକେ ନେ ସେକବାର୍ ଲାଗି ଦେଇ ଦେଇଛେଁ। ଆର୍ ଫ୍ରେଣ୍ଡସ୍, କମେଣ୍ଟ କରବେ ଭଲ୍ ଲାଗଲା କି ନାଇଁ ଯେ। ଆର୍ ପ୍ଲିଜ୍ ଯେନ୍ ବି ଅଛନ୍ ପୁରା ମୋର୍ ଚ୍ୟାନେଲ୍‌କେ ନୂଆ କରି ସବସ୍କ୍ରାଇବ୍ ଟିକେ କରିଦଉନ୍। ଦେଖି ପକଉନ୍ ଫ୍ରେଣ୍ଡସ୍, ଏଟା 7 ବାଜିଥିଲା ନା, ନାଇଁ, 7:30 ବାଜିଥିଲା ନା ବୋଧେ ଟାଇମ୍ ହେଇଥିଲା ନା। ମୁଇଁ 6:30କେ ଉଠିନି, ଟିକେ ଲେଟ୍‌କେ, ମୁଇଁ ଲେଟ୍‌କେ ଟିକେ ଉଠ୍ସି ଫ୍ରେଣ୍ଡସ୍। ଡେଲି ନା ଲେଟ୍‌କେ ଟିକେ ଉଠବାର୍ ପଡ଼୍ସି ମତେ, କାଁ କରି ରାତି ଜଲ୍ଦି ମୁଇଁ ତ ଶୁଏନି, 10, 11 ବାଜି ଯାଏସି। ଦେଖୁନ୍, ଧୁଇଦେମି ଅଧା କରିକିନା। ଯାର୍ ବି ଛୁଆମାନେ ଛୋଟ୍ ଛୋଟ୍‌ଟା ଅଛନ୍ ଫ୍ରେଣ୍ଡସ୍, ବିଲକୁଲ୍ ଗୁଧଉନ୍ ନି, ଗରମ୍ ପାଏନ୍ ଥି ଧୁଇ ଦଉନ୍ ଛୁଆ ପିଲାକେ। ମୁଇଁ ତ ବାବୁକେ ହେନ୍ତା କରୁଛେଁ, ଗରମ୍ ପାଏନ୍ ଥି ଧୁଇ ଦଉଛେଁ, ବେଶୀ ଗୁଧାବାର୍ ବି ନି। ତ ତାର୍ ନାକ୍ କାନ୍ ବୋହି କରି ସରଘଟ୍ ସରଘଟ୍ କରୁଛେ। ଆପଣମାନେ ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ସକାଲର୍ ନଜାରା କେନ୍ତା ଅଛେ ଯେ। ଫୁଲ୍ ଗଛଟା ମାନେ ଜଗା ହେଇଛେ ଦେଖୁନ୍। ମୁଇଁ ଘରକେ ଏଟା ଯାଉଥିନି ତ ଟିକେ ଭିଡିଓ କରି ପକାନି। ଦେଖି ପକଉନ୍ ପୁରା। ଦେଖୁନ୍ ଫ୍ରେଣ୍ଡସ୍, ଏଟା ନାସ୍ତା ଆନି ଦେଇଥିଲେ, ଆର୍ ଭାତ୍ ଭାଜ୍ମି, ଭୁଜା ଆରୁ ମିକ୍ସଚର୍‌କେ ବି ଭାଜ୍ମି। ମୁଇଁ ଏଟା ସେ ବମଡ଼ା ନାନୀ ଘରେ ପଠେଇ ଦେଇଥିଲି। ସେମାନେ ଭାତ୍ ଖାଉଥିଲେ ଦେଖିଲେ, ବେଟିଟା ମନ୍ କଲେ କର୍ଲା ଛାନି ଦଉଛେଁ। ଆଉ ଆର ନେକ୍ସଟ ଡେ ଦିନ ନା ପକୋଡ଼ି ହେଇଥିସି ଆର୍ ଗହମ୍ ବରା ବନେଇଥିସି, ତ ଟିକେ ଭିଡିଓ କରି ପକେଇଛେଁ। ଆର୍ କିଛି ବି ଭିଡିଓ ନି କରିପାରେ ମୁଇଁ ଫ୍ରେଣ୍ଡସ୍, ସରି। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଗୁଟେ କରିବେ। ଦେଖୁନ୍, ଆପଣମାନେ ସର୍ଟ ଭିଡିଓରେ ଦେଖିପାରବେ ଗହମ୍ ବରା କେନ୍ତା ବନେଇଥିନି ଯେ। ପିଆଜ୍ ଟିକେ ଦେଇଥିନି, ହଲ୍ଦି ଟିକେ ଆଉ ଗୁଣ୍ଡ ବି ଦେଇଥିନି। ଦେଖୁନ୍, ପକୋଡ଼ି ବି ଇଟା ବନଉଛେଁ। ପକୋଡ଼ି ବନା ହେଇଥିଲା ଆଉ ଚା, ଗରମ ଗରମ ଚା ପକୋଡ଼ି ପାଇଁ ଟିକେ ଟିକେ ମାରୁଥିଲା ବୁରି ବୁରି। ସନ୍ଧ୍ୟାରେ ବି କରୁଛେ, ଏବେ ତ ସନ୍ଧ୍ୟାରେ ଡେଲି କରୁଛେ ନା ବୁରି ବୁରି। ଦେଖୁନ୍, ଇଟା ହଉଛେ 12 ତାରିଖ ଦିନର ଭିଡିଓ ଆର୍ ସେଟା 11 ତାରିଖ ଦିନର ଭିଡିଓ। ନାସ୍ତାଟା 12 ତାରିଖର ଆଉ ଏ ପକୋଡ଼ି ଗହମ୍ ବରାର ଆଉ ଖୁବ୍ ବର୍ତନ ଧୋଇଛେ, ଆପଣମାନେ ଦେଖିଛନ୍ ନା, ଏଟା 11 ତାରିଖ ଦିନର ଭିଡିଓ ଏ। ଦେଖୁନ୍। ପ୍ଲିଜ୍ ଫ୍ରେଣ୍ଡସ୍, ଆପଣମାନେ ପ୍ଲିଜ୍ ଲାଇକ୍ ଗୁଟେ, ସେୟାର ଗୁଟେ, ସବସ୍କ୍ରାଇବ୍ ଗୁଟେ କରିଦଉନ୍। କେତେ ମେହନତରେ ଭିଡ଼ିଓ ଏଡ଼ିଟିଂ କରାଯାଏସି, ବନାଯାଏସି, ତ ଆପଣମାନେ ବି ଜାନୁଥିବେ, ଯେନ୍ମାନେ ବ୍ଲଗିଂ କରିଥିବେ। ମୁଇଁ ବେଶୀ ଛୋଟ୍ ଛୋଟ୍ ୟୁଟ୍ୟୁବର୍ ମାନଙ୍କୁ କହୁଛେଁ, ଛୋଟ୍ ଛୋଟ୍ ୟୁଟ୍ୟୁବର୍ ମାନେ ଏକା ଛୋଟ୍ ଛୋଟ୍ ୟୁଟ୍ୟୁବର୍ ମାନଙ୍କର୍ କାମ୍ ଆସ୍ବେ। ଆର୍ ବଡ଼୍ ବଡ଼୍ ୟୁଟ୍ୟୁବର୍ ମାନେ, ସତ୍ କହିଦଉଛେଁ, ଭାଉ ଖାଏସନ୍। ଆଉ ବଡ଼୍ ୟୁଟ୍ୟୁବର୍ ମୋନାଲିସା ଦିଦି ବି, ସେମାନେ ଭାଉ କେଭେ ନି ଖାନ୍। ସେମାନେ ଛୋଟ୍ ୟୁଟ୍ୟୁବର୍ ହଉନ୍ କି ବଡ଼୍, ସେମାନଙ୍କୁ ସବୁକୁ ସମାନ ଭାବସନ୍। ମତେ ବହୁତ ଭଲ୍ ଲାଗ୍ସି ଦିଦିକେ। ଆପଣମାନେ ତ ଜାଣିଥିବେ ଦାସ କ୍ରିଏସନ୍ର। ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ ଭିଡ଼ିଓ।